ଆମର୍ ଗାଁର କ୍ରିକେଟ ଟିମ୍ ଦେଖି ପାରୁଥିବ, ଏଇଟା ସି ଟିମ୍ର କେନ୍ତା କେନ୍ତା ଖେଲୁଛନ୍ ଯେ ଦେଖ। ଇଆଡ଼େ ଦେଖି ପାରୁଥିବ, ଏଇଟା ଗୁଟେ କେନ୍ତା କାଁ କରୁଛେ ଦେଖ। ହଗୁଛେ କି କାଁ କରୁଛେ, ବସିଛେ। ଆଉ ଗୁଟେ ନର୍ଦି ତେଲୁଛେ। ଇଆଡ଼େ ଦେଖି ପାରୁଥିବ, ଏଇଟା ବ୍ୟାଟ୍ସମ୍ୟାନ୍ କେ କେନ୍ତା କରୁଛେ। ଇଆଡ଼େ ଗୁଟେ ଦେଖ, ଏଇଟା ହାତ ଭରି କରି କାଣା ନିକଲୁଛେ। ଇଆଡ଼େ ଦେଖ, ଏଇଟା ସବୁ ଗଦା ହେଇଯାଉଛନ୍, କାଁ ହେଲା କି? ଇଟା ଗୁଟେ କାଁ କରଛେ ଦେଖ, ଏଇଠି ପୁରା ଏଇଟା। ଇଆଡ଼େ ଦେଖି ପାରୁଥିବ, ଏଇଟା ତିନିଟା ଅଛନ୍। କାଣା ନିକଲେ ଯାଇଥିଲେ ଯେ। ବଲର। ଏ ଭକୁଆ, ଏଇ, ଏଇ। ଏଛନ୍ ବଲ୍ଲେବାଜ ହଉଛେ, ଦେଖି ପାରୁଥିବ। ଇଆଡ଼େ ନିକଲା, ଇ ପିଟି ନି ପାରଲା। କାଁ କରବା, ୱାଇଡ ବଲ୍ ପିଟି ନି ପାରଲା କେ ୱାଇଡ ବଲ୍ ଦଉଛେ। ଇଆଡ଼େ ବଲ୍ ଗଲା। ଇଟା ମାନେ କାଁ ନିକଲୁଛନ୍ ଯେ ଦେଖ। ବଲ୍ ଛେକବାର୍ ଛାଡ଼ି କାଁ ନିକଲୁଛନ୍। ଇଟା ଗୁଟେ ନର୍ଦି ତେଲୁଛେ ବଲ୍ ଖବଡ଼ାବାର୍ ଲାଗି। ଇଆଡ଼େ ଦେଖି ପାରୁଥିବ, ଇଟା ପିଟି ନି ପାରଲା, ୱାଇଡ ବଲ୍ ଫେରେ। ଇଟା ଗୁଟେ ମଲମଲିଆ ବାଇ ଯାଉଛେ ଟିପର ହେବାର୍ ଲାଗି। ତିନିଟା ଟିପର ରହିଛନ୍, ଦେଖି ପାରୁଥିବ। ଇଆ ଦେଖ, ମୂଷା ଛାପ କିଲା ବେର୍ କରୁथे, ବଲ୍ ଗୁଟେ ଗଲା ଯେ କାଁ କରବ, ବସିଥିଲା, ବସିଥିଲା ଆର୍ ବି। ଇଟା ଦେଖ, କ୍ରିକେଟ ଖେଲଲା ବେଲେ କାଁ ନିକଲୁଛନ୍, ମାରଧର ହେଇଯାଉଛନ୍। ଦୁଇଟା ଇ ରହେମି ବୋଲଛେ କାଁ ବୋଲେ ସେ ରହେମି କାଁ ବୋଲଛେ ଦେଖ। ଇ ରିସ୍ମି ହେଇଯାଉଛେ, ଇଟା ପିଟବାର୍ ଛାଡ଼ି କାଁ। ଏ ବାବୁ। ହେନ୍ତା ଲୋକ୍ ନି ପିଟେ, ଆରେ ପିଟି ନି ପାରଲା ଲୋକ୍। ତିନ୍ ତିନ୍ଟା ଥାଇକରି କାଁ ନିକଲୁଛ ରେ, ଏଇ? ଛେକି ନି ପାରବା ବଲ୍ ଗୁଟେ ବି ଯେ। ଏ, ହେନା କାଁ କରଛୁ ହେଟା? କାଁ ବସିଛୁ? ଏ କୁଥି ପାଡ଼ି କରି ଏଛନ୍ ଗୁଟେ ପିଲା ଛ। ଦେଖ ତ କେନ୍ତା ଉଷଦ ହେତେ ଯାଉଛେ ଦେଖ। କାଁ କରବ, ଏନ୍ତା ଲୋକମାନେ ବି ଥିସନ୍ ଯେ। ଏଇଟା ଗୁଟେ ଉଷଦ ହେତେ ଲଉଛେ, କେନ୍ତା ପିଟବା ଯେ ଦେଖମା। ଇଟା ଗୁଟେ ବଲର ହେଲା ଆଇଛନ୍ ତ ଚାଲ ଦେଖମା କେନ୍ତା ଦେବା ଯେ ବଲର, ବଲ୍ ଦେବା କି ୱାଇଡ ଦେବା ଯେ ଦେଖମା। ତ ନର୍ଦି ତେଲ ହେଲା ଆରୁ ତ ଦେଇଦେଲା ଇ ସିଧା ଛକ୍କା। ଏଡ଼େ ଲୋକ୍ ଗୁଟେ ପିଟି ଦଉଛେ ରେ। ଏଡ଼େ ଲୋକ୍ ଗୁଟେ ପିଟି ଦଉଛେ ଦେଖ, ଏଡ଼ଖି ଲୁକର୍ ବଲ୍ କେ ଏଡ଼େ ଲୋକ୍ ଇଟା ପିଟୁଛେ ବୋଲେ କମ୍ କଥା ଏ। ଏ, କାଣା ଦଉଛୁ, ବଲ୍ ଦଉଛୁ କି କାଣା? ଏ କ୍ୟାଚ୍ ହେଇଗଲା ସେଟା ଦେଖ, ପଲାଲା ବେଲକେ ଇଟା ପିଟି ଦଉଛେ, ଇଛନ୍ କେନ୍ତା ପିଟବା ଇ ଚାଲ ଦେଖ। ହେଁ? ତୁଇ ବି କେନ୍ତା ଛୁଆ ଲୁକର୍ ବାଇ ୱାଇଡ ଖବଡ଼ଉଛେ ମା, ଏଡ଼େ ଲୋକ୍ ମାନେ ବି ଇଟା ୱାଇଡ ଖବଡ଼ାବାରଟା ମହା ମୁସ୍କିଲ ଏ। ଛୁଆ ମାନକେ ଦେଖିକି ଡରି ମରଛନ୍, କାଁ କରବ, ଏଡ଼େ ଏଡ଼େ ଲୋକ୍ ବି। ଛନ୍ ଫେର ଇଟା ବଲ୍ ଟେ ଦେଲା। ତ ଦେଖି ପାର।